ଦୁନିଆର ଗୁଟେ ଭୁଲ୍ ଭୁଲେଇଆନ ଚାର୍ ଜଣ ରହୁଥିଲେ। ଦୁଇଟା ମୂଷା, ସ୍ନିଫ୍ ଆର୍ ସ୍କରି, ଆର୍ ଦୁଇଟା ମୂଷା ଏତ୍କି ସାନ୍ ମନୁଷ୍, ହେମ୍ ଆର୍ ହମ୍। ଇ ସମକୁ ପନିର ବଡ଼ା ପସନ୍ଦ ଥିଲା। ସେଥିର୍ ଲାଗି ସେମାନେ ଫି ଦିନ ସକାଲୁ ରନିଂ ଜୁତା ପିନ୍ଧିକରି ପନିର ନୁରି ଯାଉଥିଲେ। ଦିନେ ସେମାନେ ନୁରୁନ୍ ନୁରୁନ୍ ବଢ଼େ ନି ବଢ଼େ ପନିର ଷ୍ଟେସନ ପହଞ୍ଚିଲେ, ଯେନ୍ନ କି ମେନ୍ ମେନ୍ସା ପନିର ଥିଲା। ସେମାନେ ନିଜର ନିଜର ପସନ୍ଦର ପନିର ଉସତେଇକରି ଖାଇ ବସିଲେ। ସ୍ନିଫ୍ ଆର୍ ସ୍କରି ସବୁଦିନ ବଢ଼େ ପୁରୁ ଉଠିକରି ପନିର ଷ୍ଟେସନ ଯାଇକରି ପନିର ଖାଇକରି ଆସନ୍। ଇଆଡ଼େ ହେମ୍ ଆର୍ ହ ବେଲକେ ଉଠନ୍ ଆର୍ ଆରାମ ସେ ଯାଇକରି ପନିର ଖାଇକରି ଆସନ୍। ସେମାନେ ଭାବୁଥିଲେ ଇ ପନିର ଷ୍ଟେସନ ଏତେ ପନିର ଅଛେ ଯେ ଜୀବନ ଭର ଏତ୍କି ପନିର ଥି ଚଲିଯିବେ। ସେମାନେ ତାକର ରନିଂ ଜୁତା ବି ଫିକି ଦେଇଥିଲେ। ସେମାନେ ସୁରକ୍ଷିତ ଆର୍ ଆରାମ ଭିତରେ ରହେଲା ବାଗିର ଲାଗୁଥିଲେ। ହ ଏତେ ଉସତ ହେଇଗଲା ଯେ କାନ୍ଥିଥି ଲେଖିଦେଲା, "ଜୀବନରେ ପନିର ଥିଲେ ଉସତ ଲାଗ୍ସି।" ଇଆଡ଼େ ସ୍ନିଫ୍ ଆର୍ ସ୍କରି ଏତ୍କି ଆରାମ ଥି ନି ରହୁଥିଲେ। ସେମାନେ ହମେଶା ଦେଖୁଥିଲେ ଯେ ପନିର ଅଛି କି ନାଇଁ। ଆର୍ ସେମାନେ ଦେଖିଲେ ଯେ ପନିର ସରି ବସୁଛେ। ହେଲେ ହେମ୍ ଆର୍ ହ ଇ କଥାକେ କେଭେ ନି ଭାବି। ଦିନେ ସ୍ନିଫ୍ ଆର୍ ସ୍କରି ସକାଲୁ ସକାଲୁ ପନିର ଷ୍ଟେସନ ପହଞ୍ଚିଲେ କି ଦେଖିଲେ ସବୁ ପନିର ସରି ଯାଇଛେ। ଇଟା ଦେଖିକରି ସେମାନେ ଚମକି ନି ଯାଇ, କାରଣ ଇଟା ସେମାନେ ଭାବୁଥିଲେ ବି। ସେମାନେ ଜହ ସମିଆ ଭାବବାର ଆର୍ ଅଫସୋସ କରବାର ଥି ବର୍ବାଦ ନି କଲେ। ପରିସ୍ଥିତି ବଦଲି ଗଲା ତ ସେମାନେ ବି ବଦଲି ଗଲେ। ତ ପନିର ଷ୍ଟେସନନୁ ବାହାରକେ ଆସିକରି ଆର୍ ଗୁଟେ ପନିର ଷ୍ଟେସନ ନୁରି ଦେଖିଲେ। ସେଦିନ ହେମ୍ ଆର୍ ହ ଯେତେବେଲେ ପନିର ଷ୍ଟେସନ ପହଞ୍ଚିଲେ, ଦେଖିଲେ ପନିର ନାଇନ କି ଚମକି ପଡ଼ଲେ। ହେମ୍ ରାଗେ ଜର୍ଜର ହେଇକରି ବଏଲା, "ଏନ୍ତା କିଏ କଲା? ମୋର୍ ପନିର କିଏ ନେଇଗଲା?" ସେ କାଣା କରବା କିଛି ବୁଝି ନି ପାରୁ। ଫେର୍ ଟିକେ ଭାବିକରି ହ ବଏଲା, "ସ୍ନିଫ୍ ଆର୍ ସ୍କରି ବି ଇନ ନି ଦିଶବାର୍। ତତେ ନି ଲାଗବାର୍ ସେମାନଙ୍କୁ କିଛି ଏନ୍ତା ଜନା ଅଛେ ଯେନ୍ଟା ଆମେ ନି ଜାନି?" ହେମ୍ ବଏଲା, "ନାଇଁ, ଏମାନେ ତ ମୂଷା ଆନ୍, ଏମାନଙ୍କର ହେତ୍କି ବୁଦ୍ଧି ନି ହୁଏ। ଆମେ ମନୁଷ୍ ଆଉଁ, ଆମେ ଜହ ଚାଲାକ୍।" ତେରୁ ହ ବଏଲା, "ହେଲେ ଆମେ ତ ଚାଲାକ୍ ବାଗିର୍ କାମ୍ ନି କରବାର୍। ଆମେ ବି ଭଟାକେ ଯାଇକରି ନୂଆ ପନିର ନୁରବାର୍ କଥା।" ହେମ୍ ବଏଲା, "ନାଇଁ, ମୁଇଁ ଆଘର୍ ବାଗିର୍ ହିଁ ରହେମି, ବିଶ୍ୱାସ କର, ସବୁ ଠିକ୍ ହେଇଯିବା।" ସେ ସମୟଦି ସ୍ନିଫ୍ ଆର୍ ସ୍କରି ନୂଆ ପନିର ନୁରବାର୍ ଥି ଜୁଟିଥିଲେ। ଫିର୍ ନୁରତେ ନୁରତେ ଗୁଟେ ନୂଆ ପନିର ଷ୍ଟେସନ ପାଏସନ୍। ଇନ ଆଘର୍ ପନିର ଷ୍ଟେସନନୁ ବି ଜହ ପନିର ଥିଲା। ସେଟା ଦେଖିକରି ସେମାନେ ଉସତ ହେଇଗଲେ। ସିଆଡ଼େ ହେମ୍ ଆର୍ ହ ଇଟା ଭାବୁଥିଲେ କି ଏ କେନ୍ତା ହେଇଗଲା, କାଏଁ ଯେ ହେଲା ଆର୍ ଇହାଦେ କାଣା ହେବା? ଭାବତେ ଭାବତେ ହ ବଏଲା, ଆମେ ଟିକେ ବଦଲି ଯିବାର କଥା। ଇ ଭୁଲ୍ ଭୁଲିଆନୁ ଭଟାକେ ବାହାରିକରି ଦେଖବାର କଥା। ଭେଲ୍ ବାହାରେ ଆମକେ ଆର୍ ଭଲ୍ ପନିର ମିଲିଯିବା। ହେମ୍ ବଏଲା, ନାଇଁ, ଭଟାକେ ଯିବାରଟା ବଡ଼ା ବିପଦ ଅଛେ। ଆମେ କେବେ ଭଟାକେ ଯାଇନି। ବାହାରେ ହଜିଗଲେ କେନ୍ତା ହେବା? ଆର୍ କିଏ ଜାନିଛେ ବାହାରେ ପନିର ମିଲବା କି ନି ଯେ? ବାହାରକେ ଯିବାର ଠାନୁ ମୁଇଁ ଇନ ଠିକ୍ ଅଛେ। ଭଲ୍ ହେବା କି ଆମେ ଇନ ଟାକି କରି ରହୁଁ, ଯେବ୍ ତକ୍ ଆଘର୍ ବାଗିର୍ ଠିକ୍ ନି ହେଇଯିବା। ଫେର୍ ଦୁହେଁ ଭୁକେ ଘରକେ ଫିରି ଆଇଲେ। ସେମାନେ ସବୁଦିନ ପନିର ଷ୍ଟେସନକେ ଯାନ୍ ଆର୍ ଖାଲି ପେଟେ ଫିରି ଆସନ୍। ଫେର୍ ପନିର ମାଏଟ୍ ତଲେ ଦବି ଯାଇଥିବା ଭାବିକରି କୁଡ଼ି ବସଲେ, ହେଲେ ନି ପାଇଲେ। ସବୁଦିନ ମେହନତ କରି କରି ବିନା ପନିରକେ ତନାବାର ଦୁଃଖ ଧରିକରି ଘରକେ ଫିରୁଥିଲେ। ଦିନେ ଗାଡ଼ କୁଡ଼ଲା ବେଲକେ ହ ହସି ବସଲା। ହେମ୍ ବଏଲା, "କାଏଁ ଯେ ହସୁଛୁ?" ହ ବଏଲା, "ଆମେ ସବୁଦିନ ସମାନ ସମାନ କାମ କରିକି କିଛି ଅଲଗା ଆଶ କରୁଛୁ।" ହେମ୍ ଏତେ ତନାବ ଥି ରହୁଥିଲା କି ହର୍ କଥାକେ ଧ୍ୟାନ ନି ଦଉଥିଲା। ଖାଲି ଇ କଥା ଭାବୁଥିଲା କି କିଏ ମୋର୍ ପନିର ନେଇଗଲା। ଫିର୍ ହ ବଲସି, "ହେମ୍, ଆମକେ ବାହାରକେ ଯିବାର୍‌କେ ହିଁ ପଡ଼ବା। ଚାଲ୍ ମୋର୍ ସାଙ୍ଗେ। ହେମ୍ ବଲସି, ମୁଇଁ ବାହାରକେ ନି ଯାଏଁ। ଇନ ହିଁ ଟାକମି, ମୋର୍ ପନିର୍ ଫିରବାର୍ ତକ୍, ତୁଇ ଏକଲା ଯା। ଫେର୍ ହ ଯିବାର୍‌କେ ବାହାରଲା, ଆର୍ ଭଟାକେ ଯିବାର ଆଘନୁ କାନ୍ଥିଥି ଲେଖିଦେସି, ତମେ କାଣା କରତ ଯଦି ତମେ ନେଇ ତ? ଫେର୍ ହ ନୂଆ ନୂଆ ବାଟେ ଯାଏସି। ଇ ବାଟ୍ ମାନେ ହେତ୍କି ଖରାପ୍ ନାଇଁ ସେ, ଯେତ୍କି ସେ ଡରୁଥିଲା। ଫେର୍ ହେମ୍ ଲାଗି ଚିହ୍ନା ଦେବାର୍ ଲାଗି ବାଟେ ଲେଖିଦେସି, ପନିର୍‌କେ ବୋଲ୍ ବୋଲ୍ ସୁଙ୍ଘୁଥ ଯେ ତମକୁ ଜନା ପଡ଼ବା କି କେତେ ଜୁହ୍ନା ହେତେଲ୍ ଯାଉଛେ। ଫେର୍ ସେ ଇଆଡ଼୍ ସିଆଡ଼୍ ଦୌଡ଼ିଲା ବେଲକେ ତାକେ ବଡ଼ା ମଜା ଲାଗୁଥାଏ। ସେ ଫେର୍ କାନ୍ଥିଥି ଲେଖ୍‌ସି, ତମେ ଡରବାର୍ ବନ୍ଦ କରିଦେବ ତ ତମକୁ ବହୁତ ଭଲ୍ ଲାଗବା, ଯେତ୍କି ଆଘନୁ କେଭେ ନି ଲାଗିଥିବା। ହ ଟିକେ ଆଗକେ ଗଲା ଉତାରୁ ତାହାକେ ଗୁଟେ ପନିର୍ ଷ୍ଟେସନ ମିଲସି। ହେଲେ ସେନ ଖାଲି ଥିସି, ଖାଲି ଦିରା ବାଗିର୍ ପନିର୍ ପଡ଼ିଥିସି। ସେ ଭାବସି, ମୁଇଁ ଟିକେ ଆଘନୁ ବଦଲି ଯାଇଥିତି ବଏଲେ ମତେ ଜହ ପନିର୍ ମିଲିଥିତା। ସେ ସେନର୍ ପନିର୍ ଦିରା ଧରିକରି ହେମ୍ ନିକେ ଫିରି ଯାଏସି, ଯେ ହେମ୍‌କେ ଦେଖେଇ ପାରବା କି ବାହାରେ ବି ପନିର୍ ଅଛେ। ସେନ ସେ ଦେଖସି, ହେମ୍‌ର ହାଲତ ଏକଦମ୍ ଖରାପ ହେଇଯାଇଥିସି। ସେ ତାହାକେ ନିଜେ ଆନଲା ପନିର୍ ଦେସି। ହେମ୍ ବଲସି, ମତେ ନୂଆ ପନିର୍ ଦରକାର ନି, ବରଂ ମତେ ସବୁ ଆଘର୍ ବାଗିର୍ ହିଁ ଦରକାର। ହ ସେତାକେ ବାହାରକେ ନେଇଯିବାର୍‌କେ ବହୁତ ଚେଷ୍ଟା କରସି। ହେଲେ ହେମ୍‌ର ନକାରାତ୍ମକ ବିଚାର୍ ଥି ଏତେ ଡୁବି ଯାଇଥିସି ଯେ ବାହାର୍ ଦେଖବାର୍‌କେ ବି ଡର୍ ଲାଗ୍‌ସି। ହ ବୁଝି ଯାଏସି କି ହେମ୍ ଲାଗି ଆର୍ କିଛି କରି ନି ହୁଏ। ଆର୍ ସେ ଗଲା ବାଟେ ଚିହ୍ନା ମାନେ ବନାତେଲ୍ ଯାଏସି ଆର୍ କାନ୍ଥିଥି ଫିର୍ ଲେଖ୍‌ସି, ତମେ ଯେତେବେଲେ ତମର ଭାବନା ବଦଲେଇ ଦେବ, ସେତେବେଲେ ତମର କାମ୍ ବି ବଦଲି ଯାଏସି। ଫେର୍ ଯାଏତେ ଯାଏତେ ଗୁଟେ ପନିର୍ ଷ୍ଟେସନ ଦେଖସି। ସେନ ସ୍ନିପ୍ ଆର୍ ସ୍କରି ବି ଥିସନ୍। ସେନ ଏତେ ମେନ୍ ମେନ୍ସା ପନିର୍ ଥିଲା ଯେ ସେ ଆଘନୁ କେଭେ ନି ଦେଖିତେ। ସେ ବଡ଼ା ଔଷଧ ହେସି, ହେଲେ ଦୁଃଖ ବି ଲାଗ୍‌ସି କି ତାର୍ ସାଙ୍ଗେ ହେମ୍ ନାଇଁ। ସେ ଆଶ୍ କରସି କି ତାର୍ ବାଟର୍ ଚିହ୍ନାମାନକୁ ଦେଖିକରି ହେମ୍ ଜଲଦି ସେନକେ ପହଞ୍ଚି ଯିବା। ସେ ଔଷଧ ହେଇକରି ସେନ ଜରୁର ଥିଲା, ହେଲେ ଆରାମନୁ ବାହାରିକରି ସବୁଦିନ ଯାଞ୍ଚ କରୁଥିଲା କି ପନିର୍ କେତେ ଅଛେ ବୋଲି। ଆର୍ ମଝି ମଝି ଭଟାକେ ଯାଇକରି ନୂଆ ଠାନ୍ ବି ଦେଖି ଆସୁଥିଲା କି ଆଘର୍ ବାଗିର୍ ସେତାକେ ଅସୁବିଧା ଭୋଗବାର୍‌କେ ନି ପଡୁ ବୋଲିକରି। ଇଟା ଥିଲା ହୁ ମୁଭ୍ଡ ମାଇ ଚିଜ୍‌ର ପୁରା କଥା। ଇନ କେତେଟା କଥା ସାଫ୍ କରିଦେମା ଯେ ପନିରଟା ସ୍ନିପ୍ ଆର୍ ସ୍କରି ଲାଗି ଖାଲି ଖାନା ଥିଲା। ହେଲେ ସେ ଛୁଆ ମନୁଷମାନଙ୍କର ଲାଗି ଖାଲି ଖାନା ନି ଥାଇ, ଗୁଟେ ରୂପକେ ଯେନ୍ଟା ଆମର୍ ମନୁଷମାନକେ ସତେ ଜିଇବାର୍ ଲାଗି ଦରକାର ହେସି, ଯେନ୍ତା ଦିହିପା, ସମ୍ପର୍କ, ପଏସା ଆଦି। ଇ କଥା ନିନୁ ଆମେ ପାଞ୍ଚଟା କଥା ଶିଖବାର୍‌କେ ମିଲସି। ପରିବର୍ତ୍ତନ ହେସି, ପରିବର୍ତ୍ତନକେ ସାମ୍ନା ଲାଗି ତିଆର ରହୁନ୍, ପରିବର୍ତ୍ତନକେ ନଜର ରଖିଥନ୍, ପରିବର୍ତ୍ତନ ସାଙ୍ଗେ ଯେତ୍କି ଜଲଦି ହଉଛେ ବଦଲିବାର ଚେଷ୍ଟା କରୁନ୍, ପରିବର୍ତ୍ତନକେ ଅପନେଇ କରି ଉସତ୍ ହେବାର୍ ଶିଖୁନ୍। ଇ କଥା ସ୍ପେନ୍ସର ଜନସନଙ୍କର ହୁ ମୁଭ୍ଡ ମାଇ ଚିଜ୍‌ର ଆଧାରରେ ଲିଖିତ।